ସ୍କୁଲ ଆଉ କଲେଜ ମାନକେ ଯାଇକରି ଛୁଆମାନଙ୍କୁ ଗଛ୍ ଖୁଣ୍ଟ ଲଗାବାର୍ ଲାଗି ତାହାଙ୍କୁ ମୁଇଁ ଅନୁରୋଧ କରିଛେଁ। ଆଉ ସ୍କୁଲ ମାନକେ ନିଜେ ବି ଗଛ୍ ଲଗେଇଛେଁ। କାଁ ହେଲା କି ଛୁଆମାନେ ଯେତେବେଲେ ତାକର୍ ସାମ୍ନାରେ ଆମେ ଗୁଟେ ଗଛଟେ ଲଗାସୁଁ, ତାଙ୍କର୍ ଦିଲ୍ରେ ବି ଗୁଟେ ଭାବନା ଆଏସି କି ମୁଇଁ ବି ଗୁଟେ ଜଗାତି କେଁ ବୋଲି। ହେନ୍ତା ହିସାବେ ମୁଇଁ ଅନେକଟା ସ୍କୁଲରେ ଗଛ୍ ଖୁଣ୍ଟ ଲଗେଇ କରି ଆସିଛେଁ। ଆଉ ଆପଣମାନଙ୍କର ଯେନ୍ତା, ଯେନ୍ମାନେ କି ଆମେ 40-50 ବର୍ଷ ବଡ଼ ଲୋକମାନଙ୍କୁ ଅଛୁଁ, ସେମାନଙ୍କୁ ମୋର୍ ମେସେଜ ଏ କି ଗୁଟେ ପିଲା, 26 ବର୍ଷର ଗୁଟେ ପିଲା, ଯେ କି ସାଇକେଲରେ ସାରା ଭାରତ ଭ୍ରମଣ କରିପାରୁଛେ, ତ ଆମେ ମାନେ ଆମର୍ ନିଜର ସହରରେ କେନ୍ସି ଗୁଟେ ମାର୍କେଟକେ ଯାଉଛୁଁ କିମ୍ବା କେନ୍ସି ସାଙ୍ଗକେ ଭେଟ୍ କରବାର୍ ଲାଗି ଯାଉଛୁଁ କିମ୍ବା ସକାଲୁ ମର୍ଣ୍ଣିଂ ୱାକ୍ ଯେନ୍ତା ଯାଏସନ୍, ହେନ୍ତା କେନ୍ ଜାଗାକେ ଯାଉଛୁଁ ବେଲେ, ଯଦି ଆମେ ନିଜର ସହରରେ 5-10 କିଲୋମିଟର ସାଇକେଲ ଚଲାମା ବେଲେ ନିଜେ ବି ଫିଟ୍ ରହେମା ଓ ପର୍ଯ୍ୟାବରଣ ବି ଫିଟ୍ ରହେବା। ପର୍ଯ୍ୟାବରଣ ଏଥିର୍ଲାଗି ଫିଟ୍ ରହେବା କି ସାଇକେଲରେ କେନ୍ସି ବି ପ୍ରକାର ପଲ୍ୟୁସନ୍ ନାଇଁ ଫੈଲେ। ଆପଣମାନେ ଜାନିଥିବେ, ଆମେ ଛୁଆ ବେଲେ କେତେ ଛୁଆଟେ କେତେ ହିଟି ପଡ଼ସି, କେତେ ଉତ୍ପାତ ହେସି, ହେଲେ ତାର୍ ଗୋଡ଼ ହାତ ନାଇଁ ଭାଙ୍ଗେ। କାଁ ହେଲା ବୋଲେ ତାର୍ ସେନ୍ତା ହିସାବେ ମହାପୁରୁ ବନେଇଛେ। କିନ୍ତୁ ଆମେ ଯେତେବେଲେ 10, 15, 20 ବରଷ ହେଇଯାଏସୁଁ, ଆମେ ଦେଖି ଦେଖି ଚାଲବାର୍କେ ପଡ଼ସି। ଆମେ ଟିକେ ପଡ଼ଲେ ହାତ ଗୋଡ଼ ଟସ୍କି ଯାଏସି, ଆମେ ଭାବସୁଁ। କିନ୍ତୁ ହାଦେ ବି ଆମର୍ ମାଇଣ୍ଡରେ ଯଦି ଭାବମା ଆମେ ଛୁଆଟେ ବୋଲିକିନି କି ନାଇଁ, ଆମର୍ ବଡି ହେନ୍ତା ହିସାବରେ ରେସ୍ପନ୍ସ କରବା। ଆମେ ଯେନ୍ତା ଭାବସୁଁ, ଆମର୍ ବଡି ହେନ୍ ହିସାବରେ ରେସ୍ପନ୍ସ କରସି। ତ ଆପଣମାନେ ବି ଯଦି ଭାବବେ, ମୁଇଁ ଦେଖିଛେଁ, ଆପଣ 60 ବର୍ଷିଆ ମୋର୍ ଯାତ୍ରାରେ ପ୍ରେରିତ ହେଇକରି ସେ ଭାରତ ଭ୍ରମଣ କରବାର୍ ଲାଗି ବାହାରିଛନ୍। ମତେ ବିଶ୍ୱାସ ନାଇଁ ହେଲା, ସେ 60 ବର୍ଷ ସେ ଜବ୍ କରୁଥିଲେ, ମହାରାଷ୍ଟ୍ରର ଆଜ୍ଞାଟେ, ସେ ଇହାଦେ ଅଛନ୍ ତାମିଲନାଡୁରେ। ତ ଆମେ ଯେନ୍ତା ଭାବଲେ ଆମର୍ ବଡି ସେ ହିସାବେ ରେସ୍ପନ୍ସ କରସି। ଆଉ ମୁଇଁ ଇ ଭାରତ ଭ୍ରମଣରେ ଭାରତର କଶ୍ମୀରନୁ ନେଇକରି କନ୍ୟାକୁମାରୀ ଯାକ, ବଙ୍ଗାଲନୁ ନେଇକରି ଗୁଜରାତ ତକ୍ ସାରା ଭାରତରେ ବୁଲିଛେଁ। ଆଉ ବହୁତ ଲୋକ୍ କହେସନ୍ କି ଭାରତ ବୁଲିକରି ଆସ୍ଲୁ, କାଣା ଶିଖ୍ଲୁ ବୋଲିକରି। କିନ୍ତୁ ମୁଇଁ ଦେଖବାର୍ ଲାଗି ପାଇଲି, ଇହାଦେ ବି ଆମର୍ ଭାରତ ଭୂମିରେ ସତ୍ୟ ଧର୍ମଟା ଜିନ୍ଦା ଅଛେ। ସବୁ ରାଜ୍ୟର ଲୋକ୍ ମତେ ସମ୍ମାନ ଦେଲେ, ଆଉ ଖାଇବାର୍ ଲାଗି ଆଉ ରାତି ରହେବାର୍ ଲାଗି ବି ଜାଗା ଦେଲେ। ଇ ଯାତ୍ରାରେ ମୁଇଁ ଯେତେ ମେହନତ କରିଛେଁ, ମୋର୍ ସାଙ୍ଗେ ସାଙ୍ଗେ ସାଧାରଣ ଲୋକ୍, ପବ୍ଲିକ ଲୋକ୍ ବି ହେତ୍କି ସହଯୋଗ କରିଛନ୍ ବୋଲିକରି ମୋର୍ ଯାତ୍ରାଟା ସମ୍ଭବ ହେଇପାରଲା। ଆଉ ବହୁତ ବଢ଼ିଆ ଆମର୍ ବିଶ୍ୱର 6 ନମ୍ବର ସର୍ବବୃହତ୍ ଦେଶ ଯେନ୍ଟା ଆମର୍ ଭାରତ ଦେଶଟା, ଏତ୍କି ବଡ଼ ଦେଶକେ ମୋର୍ ନିଜର ପାହାନ୍ତେ ମୁଇଁ ନାପିକରି ଆସିଛେଁ, ସେଥିର୍ଲାଗି ମୁଇଁ ଗର୍ବ ଅନୁଭବ କରୁଛେଁ। ଆଉ ଇ ଯେନ୍ ମୋର୍ ମେସେଜଟା ଏ, ନିଜର ସହରରେ 5-10 କିଲୋମିଟରର ଦୂରୀକେ ଆମେ ଯଦି ସାଇକେଲରେ ଯିମା, ନିଜେ ବି ଫିଟ୍ ରହେମା ଆଉ ପର୍ଯ୍ୟାବରଣ ବି ଫିଟ୍ ରହେବା। ଇଟା ମୋର୍ ମେସେଜ ଏ। ଆଶା କରୁଛେଁ ଆପଣମାନେ ମୋର୍ ମେସେଜକେ ଭଲସେ ନେଇଥିବେ। ଆଉ ମୋର୍ ଇ ମେସେଜ ଦ୍ୱାରା ମୁଇଁ ଭାବୁଛେଁ, ସମସ୍ତଙ୍କୁ କହିଛେଁ, ଆହୁରି ଲୋକ୍ ବି ଅଭିପ୍ରେରିତ ହଉନ୍, ସାଇକେଲ ଚଲଉନ୍। ମୁଇଁ ତ ଭାବସିଁ ଆଉ ସବୁବେଲେ କହେସିଁ କି ଆମର୍ ମାନଙ୍କର ଲାଗି ସାଇକେଲ ଗୁଟେ ବରଦାନ ଏ, ଯେନ୍ଥିରେ କି ଆଘର ଲୋକମାନେ କହୁଥିଲେ, ବହୁତ କଥା ସୋର୍ ଲାଗ୍ସି ପୁରୁଣା ଲୋକର କଥାବାର୍ତ୍ତା। ଆଉ ଗୁଟେ କଥା ମୁଇଁ କହି ଦଉଛେଁ ଆପଣମାନଙ୍କୁ, ମୋର୍ ନିଜର ଅନୁଭବ ଏ। ବର୍ତ୍ତମାନ କାଣା ହଉଛେ, ଆମେ ଡାଲୁଆ ଚାଷ ଯେତେବେଲେ ହେଲାନ, ବୋରିଂ ମାନେ ଖୋଲି ଖୁଲା କରି କିମ୍ବା କେନାଲ ପାଏନ୍ ଆସୁଛେ, ଧାନ ଚାଷ କରବାର ଚକ୍କରରେ ଡୁଲି ଆରି ଆଉ ଗୁଟେ ଗଛ ଖୁଣ୍ଟ ନାଇନ। ଗଛ ତଲେ ଭଲ୍ ଧାନ୍ ନାଇଁ ହେ ବୋଲି ଗଛ ଖୁଣ୍ଟକେ କାଟି ନଉଛୁଁ, ଆଉ ଆମେ ଖରାପ ହଉଛେ, ଚାଷ ହଉଛେ। କିନ୍ତୁ ମୁଇଁ ମୋର୍ ଛୁଆ ଦିନୁ ଦେଖିକରି ଆସିଛେଁ, ମୋର୍ ଗାଁର ବୁଢ଼ା ଦଦା ମାନେ କାଣା କହୁଥିଲେ, ଯେତେବେଲେ ଛେଲ୍ ଚରୁହା ମାନେ ଛେଲ୍ ଚରେଇ ଯାଏସନ୍, ଟଙ୍ଘେର୍ ଗୁଟେ ଧରି ଦିସନ୍ ଆଉ ଖେଲ୍ଲା ଖେଲ୍ଲା ଭିତରେ ଗଛର୍ ଛାଲ୍କେ ଛଡ଼େଇ ନେସନ୍। ବେଲେ ମୁଇଁ ଦେଖିଛେଁ ମୋର୍ ଦଦା ମାନେ କାଣା କରସନ୍, ସେ ଖତ୍ ଯେନ୍ ନାଇଁ ଥିସି କେଁ, ଖତ୍କେ ଲେପି ନେସନ୍। କେନ୍ତା ଏନ୍ତା ଲେପ୍ଲୁ ଦାଦା ବେଲେ ସେମାନେ କହେସନ୍, ନାଇଁ, ଇଟା କିଏ ଗୁଟେ ଏନ୍ତା କରିନେଇଛେ, ଇଟା ଫେର୍ ମଲମ୍ ବାଗିର୍ କାମ୍ ଦେବା ରେ ଭାଇ ବୋଲି। ହେତେ ହିସାବେ ସେମାନେ ଗଛ୍ ଖୁଣ୍ଟକେ ଭଲ୍ ପାଉଥିଲେ। ସେମାନେ ଗଛ୍ ଖୁଣ୍ଟକେ ଭଲ୍ ପାଉଥିଲେ ବୋଲି ଆଜକେ ଆମେ ଯେନ୍ ବିଶାଲ ବିଶାଲ ଅଙ୍ଗାପୁରୁ ଅଙ୍ଗାପୁରୁ ଗଛ୍ ମାନେ ଦେଖସୁଁ, ସେମାନଙ୍କର ଲାଗି ବୋଲି ଅଛେ। ଠିକ୍ ସେନ୍ତା ଆଗାମୀ ପିଢ଼ିରେ ବି ଗଛ୍ ଖୁଣ୍ଟଟା ଜିନ୍ଦା ରହୁ, ଯେନ୍ଥି ଆମେ ନିଶ୍ୱାସ ନେଇକରି ଜିଉଁଛୁଁ, ଆଗାମୀ ପିଢ଼ିରେ ଗଛ୍ ଖୁଣ୍ଟ ରହେବା। ଯଦି ଆମେ ଭଲ୍ ପାଏମା ଆଉ ଆମର୍ ପୁଅ ଝିକୁ ଆମେ ଶିଖାମା ବେଲେ ଏ ଗଛ୍ ଖୁଣ୍ଟଟା ରହେବା ଆଉ ପରିବେଶ ସୁସ୍ଥ ହେଇକରି ରହେବା। ମୋର୍ ଇଟା ମେସେଜ ଏ। ଆଉ ଆପଣମାନଙ୍କୁ ବି ମୋର୍ ରିକ୍ୱେଷ୍ଟ ଏ କି ସାଇକେଲ ଚଲଉନ୍, ନିଜେ ବି ଫିଟ୍ ରହୁନ୍ ଆଉ ପରିବେଶକେ ବି ସୁସ୍ଥ ରଖବାରେ ନିଜର ସହଯୋଗ ଦଉନ୍। ଏତିକି କହିକରି ମୋର୍ ବକ୍ତବ୍ୟକେ ଶେଷ କରୁଛେଁ। ପାଇବେ ଏବଂ ମୁକ୍ତ ଭାବରେ ଆମେମାନେ ଯେମିତି ରହିପାରୁଛୁ, ଆମେମାନେ ଛୁଆ ଥିଲାବେଳେ ଯେମିତି ଆମମାନଙ୍କର ପରିବେଶ ବାତାବରଣ ଯେମିତି ସମୃଦ୍ଧ। ଗଛ ଲଗା ହେଇଛି। ବେଶୀ ଦରକାର। ଛୋଟଲା ଟାଇମରେ ଭାବୁଥିଲି କି ଦେଶର ଲାଗି, ସମାଜର ଲାଗି, ମା ଭାରତ ମାତାର ଲାଗି କିଛି ଗୁଟେ କର୍ମି ବୋଲିକରି। ଆଉ ବର୍ତ୍ତମାନ ଯେନ୍ ହିସାବେ ପରିବେଶ ପ୍ରଦୂଷଣ ହେଇ ଚାଲିଛେ, ଆମେ ସକାଲୁ ଉଠୁଁ ସେ ବେଲବୁଡ଼ା ଯାକ ପର୍ଯ୍ୟାବରଣକେ ଦୂଷିତ କରବାର୍ ଲାଗି କେନ୍ସି କସର ନାଇଁ ଛାଡ଼ବା। ତ ମୋର୍ ଭାବନା ଯେ ମୁଇଁ ପରିବେଶକେ ବଞ୍ଚାବାର୍ ଲାଗି, ଆମର୍ ଭାରତ ମାତାର ଜନନୀକେ, ଭାରତ ମାତାର୍ ଲାଗି ଆଉ ଭାରତ ମାତାର ଯେନ୍ ଛୁଆମାନେ ଅଛନ୍, ମା ଭାରତୀର ସନ୍ତାନମାନଙ୍କର୍ ଲାଗି କିଛି ଗୁଟେ ଏନ୍ତା ମେସେଜ ଦେସି, ଯେନ୍ ମାନେ କି ଦେଶର୍ ଲାଗି ଓ ସମାଜର ଲାଗି ଭାବବେ ବୋଲିକରି ଭାବନାଟା ସୃଷ୍ଟି ହେଇଥିଲା। ଆଉ 2022 ସେପ୍ଟେମ୍ବର 5 ତାରିଖ ଗୁରୁ ଦିବସ ଦିନେ ମୋର୍ ଇ ଯାତ୍ରାଟା ଆରମ୍ଭ କରିଥିଲି ଆମର୍ ନୂଆଗଡ଼ ଗ୍ରାମ ପଞ୍ଚାୟତରେ। ଆଉ ନୂଆଗଡ଼ ହାଇସ୍କୁଲର ଶିକ୍ଷକମାନଙ୍କର ସାଙ୍ଗେ ମୋର୍ ଯାତ୍ରାଟା ଆରମ୍ଭ ହେଇଥିଲା। ଆଉ ନୂଆଗଡ଼ରୁ ହେଇକରି ଛତିଶଗଡ଼, ଝାରଖଣ୍ଡ, ବଙ୍ଗାଲ, ବିହାର ହେଇକରି ଏନ୍ତା ହିସାବେ ମୁଇଁ ଦିଲ୍ଲୀରୁ ଯାଇକରି ଲଦାଖ ଯାଇକରି ଫେର୍ ଆସିକରି କନ୍ୟାକୁମାରୀ ସାଇଡ୍। ବର୍ତ୍ତମାନ ମୁଇଁ ଇହାଦେ ନର୍ଥ ଇଷ୍ଟ ପୁରା କରିକରି ପ୍ରଭୁ ଶ୍ରୀ ରାମର ଧାମ ଆମର ଅଯୋଧ୍ୟା ଧାମରୁ ହେଇକରି ବର୍ତ୍ତମାନ ମୋର୍ ଯାତ୍ରାକେ ସାରା ଭାରତରେ 28ଟା ରାଜ୍ୟରେ 20,000 କିଲୋମିଟର ସାଇକେଲ ଚଲେଇକରି ଆମର୍ ପଶ୍ଚିମ ଓଡ଼ିଶା ଜନ୍ମଭୂମିକେ ମୁଇଁ ଫିରିଛେଁ। ପହେଲା କରି ମୁଇଁ ସୁନ୍ଦରଗଡ଼ ଦେଇକରି ହେଇକରି ମୁଇଁ ଇହାଦେ ଝାରସୁଗୁଡ଼ାକେ ଫିରିଛେଁ। ଆଉ ଝାରସୁଗୁଡ଼ାରେ ଯେନ୍ ପ୍ରକାର ଲୋକଙ୍କର ଭଲ୍ ପାଇବାରଟା ଆଉ କଲେକ୍ଟର ଅଫିସର ଯେନ୍ ସଦସ୍ୟ ଅଛନ୍ ଆଉ ମିଡ଼ିଆର ସମସ୍ତଙ୍କର ଯେନ୍ ହିସାବେ ସହଯୋଗ ମିଲଲା, ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ଧନ୍ୟବାଦ ଦଉଛେଁ କି ଆପଣମାନଙ୍କର ଦ୍ୱାରା ମୋର୍ ମେସେଜଟା ସାରା ଓଡ଼ିଶାର ତଥା ସାରା ଭାରତର ଲୋକ୍ ଜାନିପାରବେ। ଅର୍ ମୋର୍ ଇ ଉଦ୍ଦେଶ୍ୟଟା ଥିଲା କି ସାଧାରଣ ଲୋକଙ୍କୁ ମୁଇଁ ସାଇକେଲ ଚଲାବାର୍ ଲାଗି ଆଉ ଗଛ୍ ଖୁଣ୍ଟ ଲଗାବାର୍ ଲାଗି କେନ୍ତା ହିସାବେ ମୋଟିଭେଟ୍ କରବାର୍ ଲାଗି ଉଦ୍ଦେଶ୍ୟ ଥିଲା। କିନ୍ତୁ ସେ ମୋର୍ ଉଦ୍ଦେଶ୍ୟଟା ସଫଲ୍ ହେଇଛେ। କାଁ ହେଲା ବେଲେ ଇ ଯାତ୍ରାରେ ମୁଇଁ ଅନେକଟା ସ୍କୁଲ କଲେଜ ମାନଙ୍କୁ ଯାଇକରି ଛୁଆମାନଙ୍କୁ ଗଛ୍ ଖୁଣ୍ଟ ଲଗାବାର୍ ଲାଗି ଆଉ ବଡ଼ମାନଙ୍କୁ ସାଇକେଲ ଚଲାବାର୍ ଲାଗି ମୋଟିଭେଟ୍ କରିଛେଁ। ଧନ୍ୟବାଦ। ବୃକ୍ଷରୋପଣ ଏବଂ ପରିବେଶ ସୁରକ୍ଷାର ଯୋଉ ବାର୍ତ୍ତା ଦେଇକି ଝାରସୁଗୁଡ଼ାକୁ ଆଜି ପହଞ୍ଚିଛନ୍ତି, କ'ଣ କହିବେ ଆପଣ? ଏଇଟା ତ ନିଶ୍ଚିତ ଭାବେ ବହୁତ ସ୍ୱାଗତଯୋଗ୍ୟ ପଦକ୍ଷେପ। ଆଉ ଆଗାମୀ ପିଢ଼ିଙ୍କୁ ସେ କେମିତି ସୁରକ୍ଷିତ ରଖିବେ, ସେଥିପାଇଁ ତାଙ୍କର ଚିନ୍ତା ଅଛି, ତାଙ୍କର ଭାବନା ଅଛି। ଏବଂ ଆମ ସମସ୍ତଙ୍କୁ, ସମସ୍ତ ଜନସାଧାରଣଙ୍କୁ, ସମସ୍ତଙ୍କୁ ସେ ଇଏ କରୁଛନ୍ତି, ସଚେତନ କରୁଛନ୍ତି। ସଚେତନତା ବାର୍ତ୍ତା ସେ ସମସ୍ତଙ୍କୁ ବାଣ୍ଟୁଛନ୍ତି। ଏବଂ ଯେଉଁ ମହତ୍ ଉଦ୍ଦେଶ୍ୟ ନେଇକି ସେ ଦୀର୍ଘ 545 ଦିନ 28ଟି ରାଜ୍ୟ ପରିଭ୍ରମଣ କରି 20,000 କିଲୋମିଟରରୁ ଉର୍ଦ୍ଧ୍ୱ ସେ ଗସ୍ତ କରିକି ସେ ଫେରୁଛନ୍ତି, ସେଇଟା ନିଶ୍ଚିତ ଭାବେ ଆଶ୍ଚର୍ଯ୍ୟଜନକ କଥା। ଏବଂ ସେତିକି ଯଦି ତାଙ୍କର ଡେଡିକେସନ୍ ନଥାନ୍ତା ଏବଂ ମନୋବୃତ୍ତି ନଥାନ୍ତା, ତାହେଲେ ସେ କରିପାରିନଥାନ୍ତେ। ସେ ସମସ୍ତ